ତ ହେଲୋ ଗାଇସ୍, ଆଜି କାଣା ହେଲା ଯେ ଆମକେ ଜଙ୍ଗଲକେ ଯିବାର୍ ଲାଗି ପଡ଼ଲା। ତ ଆଜି ଆମର୍ ବାବୁ ଆମକେ ସକାଲୁ ଉଠି ଆସ୍ଲା ଆର୍ କହେଲା ଯେ ଜଙ୍ଗଲକେ ଯିମୁ ବୋଲି କରି। ଆର୍ ଇଟା ଆମେ ଜଙ୍ଗଲକେ ପଲେଇ ବି ଆସ୍ଲୁ ନା। କେଥିର୍ ଲାଗି ବେଲେ ତାର୍ କାଠ୍ ଆନବାର୍। ଆମର୍ ବାବୁ ଯାଉଛେ ଆଗ ବାଟେ, ହଲ୍କେ ନାଇଁ। ଆମେ ଯିମୁ ଟିକେ ଉପରକେ ତାର୍ କାଠ୍ ଆନି, ଯେନ୍ଟା କି ସେ ମାରିଥିଲା 2-3 ଦିନ୍ ଆଗରୁ, ସେଟା ଆମେ ଏବେ ଆନି ଯିମୁ। ଇଟା ଆମେ ଗୁଟେ ଫିଲ୍ଡ ପାଖରେ ପହଞ୍ଚି ଗନୁ। ଇଟା ବି ଜଙ୍ଗଲରେ ଏକା ଅଛି, ଯେନ୍ଟା କି ମସ୍ତ। ଟିକେ ଯିମୁ। ଉପରେ ଟିକେ କେନ୍ତା ଟିକେ ପହଞ୍ଚି ଆସ୍ଲୁ ନା ଆମେ। ଏଇଟା ଦେଖୁଥିବ, ଖତରା ଦିଶୁଛେ ଜଙ୍ଗଲ, ପୁରା ଗଛ ପୁରା ଘେରି ପାରୁଥିବ। ଜଙ୍ଗଲ ଉପରର ଭିଉ ଏଇଟା କାଣା ମସ୍ତ ଦିଶୁଛେ ସକାଲ ସକାଲ ଯେ। ଆର୍ ଇ ପାଖେ ଅଛେ ସେ କାଠ୍, ଇଟା ହଉଛେ ଆମେ ନେମୁ ଆଜି। ତ ଏବେ ବନ୍ଧା ବନ୍ଧି କର୍ମା, ଏଟାକେ ନେମା। ବାବୁ ଇଟା କାଠ୍ ସଜାବାର୍ ଲାଗି ଇଟା କରୁଛେ। ଇଟା ପଥର ଦେଇ କରି ତାର୍ ଉପରେ କାଠ୍ ଇଟା କର୍ମା। ଇଟା ଆମେ କରି ସାରନୁ, ବାବୁ ଆନଲା କାଠ୍ କେ। ଆର୍ ଇଟା ଘରକେ ଚାଲନୁ ଆମେ। ତ ଆମେ ଇଟା ହଲ୍କେ ବାନ୍ଧି ଚାଲନୁ। ତ ଆଜିର୍ ଭିଡ଼ିଓ ହେଲା ଏତ୍କି ନା। ଚାଲ, ଟାଟା, bye bye, see you tomorrow. ଭଲ୍ ଲାଗଲେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଗୁଟେ।